ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ଜୟ ମା ପାଟଣେଶ୍ୱରୀ। ମୁଇଁ ସୁପ୍ରିୟା ଆପଣଙ୍କୁ ସ୍ୱାଗତ କରୁଛେଁ ମୋର୍ ଚ୍ୟାନେଲ୍ ବେକ୍ ଆଣ୍ଡ ବେକ୍ ସମ୍ବଲପୁରୀ ବ୍ଲଗ୍‌ରେ। ମୁଇଁ ଭଲ୍ ଅଛେଁ, ଆଶା କରୁଛେଁ ଆପଣମାନେ ବି ଭଲରେ ଥିବେ। ଆଜି ଦିନ ହଉଛେ ଶନିବାର, ଆଜି ଅକ୍ଟୋବର 30 ତାରିଖ, ଆଜି ହଉଛେ ମୋର୍ ଭଞ୍ଜାର ବର୍ଥଡେ। Happy birthday! ହାଇ କରିଦିଅ, ହାଇ କରିଦିଅ। ଦେଖୁନ୍, କେନ୍ତା ଉତ୍ପାତ ହଉଛନ୍। ଦେଖୁନ୍ ଫ୍ରେଣ୍ଡସ୍, ଇଟା ମୁଇଁ ରନ୍ଧା ଘରେ ଥିଲି, ଗୁଟେ ଆଡ଼େ ଆଲୁ ଭଜା ବସା ହେଇଥିଲା ଆର୍ ଗୁଟେ ଆଡ଼େ ଚାହା ବସା ହେଇଥିଲା। ତ ଦେଖୁନ୍, ଆଗକେ ଭଞ୍ଜା ଭାଞ୍ଜି ବି କଥା ହେଇଛନ୍ ଆପଣଙ୍କ ସାଙ୍ଗେ। Hello friends. ଦେଖୁନ୍, ଇଟା ହଉଛନ୍ ମୋର୍ ଭାଞ୍ଜି ମାନେ, ଇଟା ହଉଛନ୍ ଭଞ୍ଜା। ହାଇ କର। ହାଇ। କାଣା? ଆଜି ତାର ହ୍ୟାପି ବର୍ଥଡେ, ତ କେତେ ଉତ୍ସାହ ହଉଛେ ଦେଖୁନ୍। ତ ଏଇଟା ଦେଖୁନ୍ ଫ୍ରେଣ୍ଡସ୍, ଭଞ୍ଜାର ବର୍ଥଡେ ଥିଲା, ତ ଭଞ୍ଜା ଯାଇଥିଲେ ପାଟଣେଶ୍ୱରୀ ମନ୍ଦିର୍‌କେ, ଆମ ଘର୍ ସାମ୍ନାରେ ଅଛେ। ମନ୍ଦିର୍‌ରେ ପାଟଣେଶ୍ୱରୀ, ସମଲେଶ୍ୱରୀ ଆଉ ଗୁଟେ ପାଟଖଣ୍ଡା କି କାଣା ଗୁଟେ ଯେ ପୂଜା ପାଏସନ୍, ତିନିଟା ଭଗବାନ୍। ତ ପାଟଣେଶ୍ୱରୀ, ସମଲେଶ୍ୱରୀ ତ ଅଛନ୍, ଆଉ ଗୁଟେ କାଣା ବି ଅଛନ୍, ତ ମୁଇଁ ଟିକେ ଡାଉଟ୍‌ରେ ଅଛେଁ। ଇ ମନ୍ଦିର୍‌ରେ ମାନେ ଦଶରା ମାସ୍ ଆଉ ଚୈତ୍ ମାସ୍‌ରେ ପୁନି ମାନକେ, ଦଶରା ପୁନିରେ ବି ଦେବତା ଆଏସି ଆଉ ଚୈତ୍ ପୁନିରେ ଦେବତା ଆଏସି। ଦେବତା ଆସ୍ଲା ବେଲେ ସେନ ବହୁତ୍ ଜଣ୍ ପାଲ୍ ବି ପଡ଼୍ସନ୍ ଆଉ ଇନ ସକ୍ସେସ୍ ବି ହେସି, ଯେନ୍ଟା ମାନେ ମନସ୍କାମନା କରିଥିଲେ। ତ ନିଶ୍ଚୟ ଥରେ ଆସୁନ୍ ଆମର୍ ସାଲେଭଟାର ପାଟଣେଶ୍ୱରୀ ମନ୍ଦିର୍‌କେ। ଦେଖୁନ୍, ହଁ, ଆଜି ମାନେ ଅକ୍ଟୋବର 30 ତାରିଖରେ ମୋର୍ ଭନୀର ବି ବର୍ଥଡେ ଥିଲା। Happy birthday Ankita. ଦେଖୁନ୍ ଫ୍ରେଣ୍ଡସ୍, ଏଟା ଇଭିନିଂ ଟାଇମ୍ ହେଇଥିଲାନ, ଆଉ ଇଭିନିଂ ଟାଇମ୍‌ରେ ହଜବେଣ୍ଡ ଚାଉମିନ୍ ବନେଇଥିଲେ। ତ ଫାର୍ଷ୍ଟ କଡ଼େଇ ବସାଲେ, କଡ଼େଇରେ ପାନି ଟିକେ ନେଲେ, ତାପରେ ତେଲ୍ ଦେଲେ। ତେଲ୍ ଦେଲା ପରେ ସେଥିରେ ମାନେ ନୁନ୍ ବି ଦେଇଥିଲେ। ତାପରେ ଦେଖୁନ୍, ଚାଉମିନ୍‌କେ ସିଝେଇ ଦେଉଛନ୍। ଚାଉମିନ୍‌କେ ସିଝବାର୍ ଲାଗି ଛାଡ଼ି ଦେଇକରି ତାପରେ ଇଆଡ଼େ ଚାଉମିନ୍ ଯେନ୍ ସବୁ ଜିନିଷ୍ ଲାଗ୍‌ବା, ମାନେ ସିମଲା ମିର୍ଚା, ପିଆଜ୍, ଲେସୁନ୍, ଗାଜର୍ ଦେଲେ ବି ହେସି, ବନ୍ଧାକୁବି ଦେଲେ ବି ହେସି, ତ ଆମେ ସେଟା ନି ଦେଇ ପିଆଜ୍ ଆଉ ସିମଲା ମିର୍ଚା ଆଉ ଲେସୁନ୍ ଦେଇଥିଲୁ। ତ ଦେଖୁନ୍, ଫଟୋ ଗୁଟେ ବି ଉଠେଇ ଦେଇଥିଲି ସେଟା କାଟ୍‌ଲା ପରେ। ସୁନ୍ଦର୍ ଦିଶୁଛେ। ଦେଖୁନ୍, ଏବେକା ଚାଉମିନ୍ ବି ସିଝି ଗଲାନ, ତାକେ 90% ସିଝବାର୍ ଲାଗି ଦେଇଦେବେ, ମାନେ ଛାଡ଼ିଦେବେ ସେଟା। ଆଉ ଦେଖୁନ୍, ଚାଉମିନ୍ ସିଝିଗଲା ପରେ ଗୁଟେ ଜାଗାରେ ଏଟା କଢ଼ା ହଉଛେ, କାଢ଼ି ଦଉଛନ୍। ତାରପରେ ଚାଉମିନ୍ ବନାବେ। ତ ଦେଖୁନ୍, ଯେନ୍‌ମାନେ ବି ମୋର୍ ଚ୍ୟାନେଲ୍‌ରେ ନୂଆ ଅଛନ୍, ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରୁନ୍ ଆଉ ପାଖେ ଥିବା ବେଲ୍ ଆଇକନ୍‌କେ କ୍ଲିକ୍ କରୁନ୍, ଯେନ୍ତାକି ମୋର୍ ଭିଡ଼ିଓର ପହଲା ନୋଟିଫିକେସନ୍ ଆପଣମାନଙ୍କର ନିକେ ପହଞ୍ଚିବା। ଆଉ ଯଦି ମୋର୍ ଭିଡ଼ିଓ ଭଲ୍ ଲାଗ୍‌ବା ବେଲେ ଲାଇକ୍ କରବେ, କମେଣ୍ଟ କରବେ, ସେୟାର କରବେ। ଦେଖୁନ୍, ତାପରେ ଏବେକା କଡ଼େଇ ବସେଇ ଦେଲେନ, କଡ଼େଇ ଗରମ ହେଲା ପରେ ସେଥିରେ ତେଲ୍ ନେଲେ। ଦେଖୁନ୍, ଆମେ ସୋରଷୋ ତେଲ୍ ନେଇଛୁଁ, ଆପଣ ଯେନ୍ ତେଲ୍ ନେଇ ପାରନ୍, ଆମେ ସୋରଷୋ ତେଲ୍ ନେଇକି କରୁଛୁଁ। ତାପରେ ତେଲ୍ ଗରମ ହେଇଗଲା ପରେ ସେଥିରେ ସିମଲା ମିର୍ଚା ଦିଆଗଲା, ଆଉ ପିଆଜ୍ ଆଉ ଲେସୁନ୍ ବି ଦିଆହେବା ତାର୍ ଉପରେ। ସେଟାକେ ଫ୍ରାଏ କରାହେବା। ଫ୍ରାଏ କଲା ପରେ ସେଥିରେ ଚାଉମିନ୍ ପକାବେ। ଆଗକେ ଦେଖୁନ୍ କେନ୍ତା କରୁଛନ୍ ଯେ, ଆପଣମାନେ ବି କରୁନ୍ ଏନ୍ତା। ବହୁତ ଭଲ୍ ଲାଗୁଥିଲା, ମାନେ ମସ୍ତ ଟେଷ୍ଟ ଭଲ୍ ଥିଲା। ସବୁକେ ଫ୍ରାଏ କରବେ ଆଉ ଚାଉମିନ୍ ପକାବେ। ଚାଉମିନ୍ ହେଇଗଲା ପରେ ଟିକେ ତାର୍ ଉପରେ, ଚାଉମିନ୍‌ର ଉପରେ ଦେଲେ ନା ଚାଉମିନ୍‌ର ପରେ ଯେ, ହଁ, ଏଇଟା ଫ୍ରାଏ ହେଲା ପରେ ଦେଲେ ଚିଲି ସସ୍, ଟମାଟୋ ସସ୍ ଆଉ ଚାଉମିନ୍ ମସଲା ବି ଦିଆହେଇଛେ ଆଉ ନୁନ୍ ବି ଦେଇଥିଲେ। ପହେଲା ତ ସିଝାଲା ବେଲେ ଟିକେ ନୁନ୍ ଦିଆହେଇଥିଲା, ତାପରେ ଏବେ ବି ଟିକେ ମସଲାରେ ଯେନ୍ଟା ଲାଗ୍‌ବା ସେଟା ନୁନ୍ ଟିକେ ଦେଉଛନ୍। ଦେଖୁନ୍, ହଜବେଣ୍ଡ ବନଉଥିଲେ ତ ତାଙ୍କର୍ ଭିଡ଼ିଓ ବି ଟିକେ କରିଥିଲି। ଚାଉମିନ୍ ତ ବହୁତ ଭଲ୍ ହି ଟେଷ୍ଟ ଥିଲା। ହଜବେଣ୍ଡ ତ ବହୁତ ଭଲ୍ ବନାସନ୍, ଚିକେନ୍ ବନାସନ୍ ବି ଭଲ୍, ମାନେ ଚିକେନ୍ ବି ଭଲ୍‌ସେ ବନାସନ୍। ଯେନ୍ଟା ବି ରାନ୍ଧିଲେ ଭଲ୍ ଲାଗ୍‌ସି, ଟେଷ୍ଟ ଭଲ୍ ଥିସି। ଆଉ ଫ୍ରେଣ୍ଡସ୍, ଇଟା କାଲିର ଭିଡ଼ିଓ ଆଜି ଭଏସ୍ ଓଭର୍ ଦେଇକରି ଇଟା ମାନେ ଟିକେ ଲେଟ୍ ହେଇଗଲା ଭିଡ଼ିଓ ପୋଷ୍ଟ କରୁଁ କରୁଁ। ସେଥିର୍ ଉପରେ ଦେଇ ଦେଇଛନ୍ ଚିଲି ସସ୍ ଟିକେ ଆଉ ଟମାଟୋ ସସ୍ ଟିକେ। ତାପରେ ଚାଉମିନ୍‌କେ ବି ପକେଇଦେବେ। ଠିକ୍ ଅଛେ ଫ୍ରେଣ୍ଡସ୍, ଫିର୍ ଦେଖାମା ଗୁଟେ ନୂଆ ଆଉ ଫ୍ରେଶ୍ ଭିଡ଼ିଓରେ। ଏଟା ଆମର୍ ଚାଉମିନ୍ ବନେଇ ସାରିଲା ପରେ ଚାଉମିନ୍ ଖାଇଲୁ, ଆଉ କିଛି ବି ନାଇଁ କରି, ମାନେ ଆଗକେ ଆଉ ଭିଡ଼ିଓ ନି ବନେଇନ। ଦେଖୁନ୍। ତ ରହୁଛେ ଫ୍ରେଣ୍ଡସ୍, ନମସ୍କାର।